ରାଧେ ରାଧେ ଗାଇସ୍, ଜୟ କୋଶଲ, ଜୟ କଲା। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସବୁ ଭଲ୍ ଥିବା ବୋଲି। ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଆମେ ବାହାରି ପଡ଼ଲୁ ଆଜି ସମ୍ବଲପୁର। ଆଉ ଆଜି କୀର୍ତ୍ତନ ଧାରା ଅଛେ। ଆଜି ଯାଉଛନ୍ ଗଗି ମାମା, ତାପରେ କୁବେଡେଗା ଗାହକ, ଆଉ ତାପରେ ଆମର ସୁବ୍ରତ କା ଯାଉଛନ୍, ଆଉ ଜଣେ ଗାହକ ବି ଯାଉଛନ୍, ଆଉ ମୁଇଁ ଆଉ ସୁଜିତ କା ଯାଉଛୁ ବାହକ ହିସାବେ। ତ ଆଜିର ବ୍ଲଗଟା ପୁରା ଫୁଲ୍ ମଜା ମସ୍ତି ହେବା। ତ ବ୍ଲଗକେ ଦେଖୁ ତ, ବ୍ଲଗ୍ସକେ ଦେଖୁ ତ, ଏନ୍ତା ଲାଗି ରହି ତ, ଇଆଡ଼େ ଲାଗି ଟିକେ। ବୋଲ, ବୋଲ, ବୋଲ। ଏଇଟା ଆମର ସୁଶାନ୍ତ। कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ତାରପରେ ଇଟା ଆମେ ବାଘପାଲିକେ ପହଞ୍ଚି ଗଲୁ। ବାଘପାଲିନୁ ଦୁହି ନିନିକେ ଧରଲୁ, ଆଉ ଶିବୁ ବିଲ୍ ଥିଲା, ଶିବୁକେ ବି ଗାଡ଼ିନୁ ବସାଲୁ। ଆଉ ଇଟା ଆମେ ତାପରେ ବାହାରି ପଡ଼ଲୁ ଏକଫୁଟାକେ। ଏକଫୁଟାନୁ ଧରଲୁ ସେ ଗାହକ, ପଣକିପାଲି ଗାହକ ଧରଲୁ। ତାପରେ ଇଟା ସଭେ ବସିକିରି ଚାଲଲୁ ସମ୍ବଲପୁର। ଦେଖୁନ୍, ଇଟା ପେଟ୍ରୋଲ ଟିକେ ପକେଇ ଦଉଛୁଁ, ତ ଫିର୍ ଆଗକେ ଦେଖୁନ୍ କାଣା ହଉଛେ। ତାରପରେ ଇଟା ଆସିକରି ଆମେ ଫସି ଯାଇଛୁଁ ଟ୍ରାଫିକନୁ। ତ ଇଟା ପଲେଇ ତ ଆଇଲୁ ଭିତରକେ, ପଛାଡ଼େ ଟ୍ରକ୍ ଲାଗିଗଲା, କାର୍ ଲାଗିଗଲା। ଦେଖୁନ୍, ସବୁ ଉତରିକରି ଦେଖୁଛନ୍ କେତେ ଲାଇନ୍ ଅଛେ ଯେ, ଆଗକେ କାଣା ହଉଛେ ଦେଖୁଥାଉନ୍ ଖାଲି, କେତେ ଲାଇନ୍ ଅଛେ ଯେ, ଦେଖେଇଛନ୍ ସବୁ, ସେଟା ପୁରା ସ୍ପିଡ୍ ମୋସନ୍ କରିଛନ୍, ଦେଖେଇଛନ୍। ତ ଭାବୁଛନ୍ କେନ୍ତି ଯିମା ବୋଲି, ସାଡ଼େ ଲେଟ୍ ହଉଛେ। ଦେଖୁନ୍, ପଛକେ ଯେତେ ଗାଡ଼ି, ଆଗକେ ସେତେ ଗାଡ଼ି। ତ କେନ୍ତା କେନ୍ତା ହଉଛେ ଫିର୍ ଆପଣମାନେ ଦେଖୁନ୍। ତ ତାପରେ ଆମେ ଗାଡ଼ିକେ, କାର୍ ଗୁଟେକେ ଖସରେଇ କରି, କିନ୍ଦ୍ରେଇ କରି, ତାପରେ ଆରେ ରୋଡ୍ ଆଏ ଯିମୁ ବୋଲି ଭାବଲୁ। ତ ଇଟା ଦେଖୁନ୍, ଆମେ ମୁଇଁ ଆଉ ଇଟା ବସିଛୁଁ, ନିନି ଦୁଇଟା, ମୁଇଁ ଆଉ ସୁଜିତ କାକା, ଆଉ ଆଗରେ ଜଣେ ବସିଛନ୍। ଆଉ ଫେର୍ କାଣା କାଣା ହଉଛେ ଦେଖୁନ୍। ତ ଆମେ ଆରେ ଆଡ଼ୁ ଗାଡ଼ି କିନ୍ଦ୍ରାଲୁ, ଇଟା କିନ୍ଦ୍ରାମୁ ଏତକର୍, ଦେଖୁନ୍ ଇଟା କିନ୍ଦ୍ରାଲୁ। ଆଉ ଇଟା ବାଟେ ସବୁ ଉତରିଥିଲେ। ତାପରେ ବସଲେ, ଇଟା ସଭେ ବସବେ, ଆଉ ସିଧା ଫିର୍ ଭାଗମୁ ସମ୍ବଲପୁରକେ। ଆଉ ଆଜିର ପ୍ରୋଗ୍ରାମ ଟିକେ ହେତେ ଖାସ୍ ନା ଲାଗଲା ଗାଇସ୍, ଟିକେ ହେତେ ସାଉଣ୍ଡ ସେଟ୍ ଭଲ୍ ନା ଥାଇ ବେଲେ ହେତ୍କି ଭଲ୍ ନା ଲାଗଲା। ଦେଖୁନ୍ କେତେ ଗାଡ଼ି ଅଛେ, ଦେଖୁନ୍ ଫିର୍ ସ୍ପିଡ୍ ମୋସନ୍ କରିଛେ, କେତେ ଗାଡ଼ି ଅଛେ, ପାଗଲ୍ ହେଇଯିବେ ପୁରା। ଦେଖୁନ୍, ଆମେ ଯଦି ଏନୁ ଫସି ଯାଇଥିତୁ ବୋଲେ ତ ଆର୍ କାଣା ହେଇତେ କିଏ ଜାନିଛେ। କେତେବେଲେ ଯା ପହଞ୍ଚି ଯାଇଥିତୁ ସମ୍ବଲପୁରକେ, କେତେବେଲେ କୀର୍ତ୍ତନ କରିଥିତୁ, କାଣା କରିଥିତୁ କିଏ ଜାନିଛେ। ସେ ଗାଁ ଲୁକେ କଲ୍ କଲେ ବେଲେ ତାପରେ ଆମେ ଗାଡ଼ି ଗୁଡ଼ା କିନ୍ଦ୍ରେଇ କରି ଆଉ ସିଆଡ଼ୁ ପଲେଇ ଆଇଲୁ। ଦେଖୁନ୍ ଏଇଟା କେତେ ଗାଡ଼ି। ତ ସାଙ୍ଗମାନେ, ଇଟା ଆମେ ସମ୍ବଲପୁର ରୋଡକେ ଏଣ୍ଟ୍ରି କଲୁନ, ସମ୍ବଲପୁରକେ ସିଆଡ଼ୁ ଟ୍ରାଫିକ୍ ଛାଡ଼ିକରି। ଆଉ ଏଇଟା ଦେଖୁନ୍, ଇଟାକେ କାଣା କହେସନ୍ କମେଣ୍ଟ କରୁନ୍, ଇଟା ମହାଦେବ ନେସେ, ବାକି କାଣା କହେସନ୍ ଇଟା କମେଣ୍ଟ କରୁନ୍, ମୁଇଁ ବି ନାଇଁ ଜାନି। ଆଉ ଅଛେ ଆଗରେ ମହାନଦୀ ଅଛେ, ଇଟା କାଣା କହେସନ୍ ଆପଣମାନେ ସବୁ କମେଣ୍ଟ କରବେ। ଆଉ ଦେଖୁନ୍, ଇଟା ମହାନଦୀ, ଆଉ ଆଗରେ ହେନୁ ଅଛେ ହୀରାକୁଦ ଡ୍ୟାମ୍ ଯେ ଆପଣମାନଙ୍କୁ ନା ଦେଖି ପାରିଲି, ନା ଦିଶେ ବି, ଏତ୍କି ଦୂର ନା ଦିଶବା। ଗାଡ଼ି ବହୁତ ସ୍ପିଡ୍ ଥିଲା ବେଲେ କ୍ୟାମେରା ମୋବାଇଲ ତାର ମାନେ ବାହାରକେ ନା ବାହାର କରିନ। ଦେଖୁନ୍ କେତେ ପାଏନ୍ ଅଛେ ଯେ। ତାରପରେ ଇଟା ସେ ଗାଁକେ ଆମେ ପହଞ୍ଚି ଯାଏସୁଁ। ଦେଖୁନ୍ କେନ୍ କୀର୍ତ୍ତନ କରମୁ ଯେ ପ୍ରୋଗ୍ରାମ କେନ୍ ହେବା ଦେଖୁ ତ। ଆମେ ଇଟା ସମ୍ବଲପୁର ସେ ମଖନା ପଡ଼ାକେ ଇଟା ପହଞ୍ଚି ଗଲୁନ। ଦେଖି ପାରୁଥିବେ ଇଟା ସଭେ ପଛାଡ଼େ ଅଛନ୍ ଇଟା। ଇଟା ଆମର ସୁଧୀର କାଠିବାଲା ଇଟା ଦାଦା। ଶିବୁ, ଇଟା ଶିବମ, ଆଉ ଇଟା ସୁଜିତ କାକା, ଆଉ ଇଟା ସୁବ୍ରତ କାକା। ସେ ତୋର ଆକ୍ସନ୍ ଟିକେ କହିନେ ତ, କେନ୍ତା କରୁଛୁ ଯେ? ସେ ହେନ୍ତା ହେନ୍ତା। ଆଉ ଟିକେ ମୁଡ୍ ଖରାପ ଅଛେ, ଟିକେ ନା କହନ୍। ଏଟା ସଭେ ଏଟା ନିବେଦିତା, ଆଉ ଏଟା ଗହକି ମାମା, ଏଟା ସଭେ ଅଛନ୍। କାଏଁ ଟିକେ କଥାବାର୍ତ୍ତା ରଖିଛନ୍, ଟିକେ ଛାଡ଼, ପଛେ ତାଙ୍କର ସହ କଥା ଲାଗମା। ଆଉ ଏଟା ତାପରେ ଅଛନ୍ ଭିତରେ, ତାପରେ ଆମେ ଝିଞ୍ଜିରି କାଠି ହୁଏ ଆସନ୍। ଏଟା ଗୁରୁ। ତ ଫିର୍ ଆଗକେ କାଣା ଜଣାମୁ, ଫିର୍ ଦେଖୁଛେଁ, ଇହାଦେ ଲାଗି ଷ୍ଟପ୍ କର୍ମା। ତାରପରେ ଇଟା ସଭେ ଟିକେ ବସିଲୁଁ, ହେତେ ଦୂର ଆସିକରି ତ ଟିକେ ଯେନ୍ତା ହେଲେ ଗୋଡ଼ ହାତ ଚାପବା ନା ବସି ବସି, ତ ଟିକେ କିନ୍ଦ୍ରା ବରା କରି ବସିଲୁଁ। ଆଉ ଟିକେ ଗଲା ଆଉ ଆମକୁ ସମକୁ ନାସ୍ତା ଦେଲେ। ତାପରେ ନାସ୍ତା ଦେଲେ ବେଲେ ଦେଖୁନ୍ ଇଟା ଘିଚୁଛେଁ ପୁତ୍ତାରକେ ନାସ୍ତା, ସିଆଡ଼େ ଦୁଇ ଲୋକ ଘିଚୁଛନ୍। ଆଉ ଇଟା ଶିବୁ ଖାଇ ସାରିଲାନ କି ଖାଇବା, ଆଉ ଇଟା ସଭେ ଆରେ ସାଇଡ୍ ବସିକରି ଖାଉଛନ୍। ଦେଖୁନ୍, ଇଟା ଆମେ ଚୌକିନୁ ବସିକରି ଖାଉଛୁଁ, ଆମର କ୍ୟା ବାତ ହେ ମୋଟା। ଆଉ ଆମର ଇଟା ସୁଧୀର କାଠିବାଲା ଦେଖୁନ୍, କାଣା କାଣା ଇଟା କରୁଛନ୍ ଯେ ଫେରି। ଝୋର୍ ବି ନା ଛାଡ଼ବାର୍ ନ, ଉଡ଼ଉଛନ୍ ଚକ୍ରି। ତ ଠିକ୍ ଅଛେ ସବୁ, ତାପରେ ସୁଜିତ କାକାକେ ଦେଖବେ କାଣା କାଣା ହଉଛେ ଯେ, ମଜା ଛାଡ଼ିକି ସଭେ ଇଟା ଚାହା ପିଇଦେଲେ। ମୁଇଁ ଚାହା ନା ପିଏ କିନି, ହେଥିର୍ଲାଗି। ଛାଡ଼ିକି ସବେ ଚାହା ପିଉଛନ୍। ଏଠି ଅନ୍ୟାୟକାରୀ ଲୋକମାନେ ଅଛନ୍, ଦେଖ। ଏଇଟା ଗୁଟେ, ଏଇଟା ଗୁଟେ। ଖଟା ପକେଇ ନେଲା। ଇବି ଏଇଟା ଅନ୍ୟାୟକାରୀ ଗୁଟେ। ତାର୍ପରେ ନାସ୍ତା ଖାଇ ସାରଲା ପରେ ଇଟା ଆମେ ସବେ ବାହାରି କରି ରେଡ଼ି। ଏଟା ସୁବ୍ରତ କାକା, ସୁଜିତ କାକା, ତାପରେ ମାନେ ସେ ପଣକିପାଲି ଗାହକ, ତାପରେ ସେ ତାକର୍ ହଜବେଣ୍ଡ, ସବେ ଇଟା ଆମେ ରେଡ଼ି। ସୁଜିତ କାକା ନୂଆ ଧୁତି ଟିକେ ଦେଖ କେନ୍ତା ଦିଶୁଛେ ଯେ। ଆଉ ଇଟା ସବେ ବସିଛୁଁ ରେଡ଼ି ହେଇକରି। ତ ଫିର୍ ଆଗକେ ଇଣ୍ଟରଭ୍ୟୁ ହେବା, ଫିର୍ ଦେଖୁଛନ୍ ଆପଣମାନେ କାଣା କାଣା ହେବା ଯେ। ଜୟ ଶ୍ରୀ ରାଧେ କୃଷ୍ଣ। ମୁଇଁ ହଉଛେଁ ଖରମୁଣ୍ଡାର ପୂଜାରୀ ଗାହକ। ଆଉ ଆମେ ସମ୍ବଲପୁର ଇଟା କୀର୍ତ୍ତନ ଧାରା ଦିକେ ଆଇଛୁଁ। ଆଉ ମୋର୍ ସାଙ୍ଗେ ଆମେ ଆଠ ନଅ ଖଣ୍ଡ ଗାଁର ସମସ୍ତେ ଅଛନ୍, ଗାୟକ ଗାୟିକା ମାନେ। ଆଉ ବର୍ତ୍ତମାନ ନବରାତ୍ର ଲାଗି ଇଟା ପେଣ୍ଡାଲ ସାଜସଜ୍ଜା ହଉଛେ, ମାଇକ୍ ଫାଇକ୍ ଲାଗିଛେ, ତାରପରେ ଆରମ୍ଭ ହେବା ଆମର ପ୍ରୋଗ୍ରାମ। ଜୟ ଶ୍ରୀ ରାଧେ। ରାଧେ ରାଧେ। ମୁଇଁ ହଉଛେଁ ପୁଷ୍ପାଞ୍ଜଳି ଷଡ଼ଙ୍ଗୀ, ପଣକିପାଲି ମିଶ୍ର ଟିକରାର ଗାୟିକା। ଆମେ ଧାରା ପ୍ରୋଗ୍ରାମରେ ଆଇଛୁଁ ସମ୍ବଲପୁର। ହେ, ଦେଖ, ତୁମେ। ଯା ମାରି, ଚଲା, ଚଲା। ହଁ, ୱାନ୍, ଥ୍ରୀ। ଆଜ୍ଞା ନମସ୍କାର, ଆମେ ସମ୍ବଲପୁର ଆଇଛୁଁ, ଏଇଠି ଆମର୍ ବବଲି ମ୍ୟାଡମଙ୍କର ଧର୍ମ। ବବଲି ବୋଇଲେ, ସୌଦାମିନୀ ବୋଲବ ବୋ, ବବଲି ମୋର୍ ନାଁ। ଆମେ ନାଇଁ ଜାନି ଆଜ୍ଞା, ଆପଣଙ୍କର ନାଁ ବବଲି ବୋଲିକରି ଜାନିଛୁ ଆମେ। ସୌଦାମିନୀ ବୋଲ। ତାକର୍ ଧର୍ମ ଆମେ ଆଇଛୁଁ ଏତ୍କି ଦୂରକେ। ଟିକେ ଦେଖି ନେଲେ। କୀର୍ତ୍ତନ ସମୟରେ ନାଁ କମାବାର୍ ଲାଗି। ଆଉ ବାକି ଯାହା ହେବା ପ୍ରୋଗ୍ରାମ କେନ୍ତା କେନ୍ତା ହେବା, ଇଟା ସେଥିରେ ଗ୍ୟାରେଣ୍ଟି ଦେଇ ନାଇଁ ହୁଏ। ଆଗକେ ଦେଖୁଁ, ଆମେ ଯାହା ଚେଷ୍ଟା କରି ପାରମୁ। ଆଉ ଜୟ ଶ୍ରୀ ରାଧେ। ସମସ୍ତଙ୍କୁ ରାଧେ ରାଧେ। ଆଜି ଆସିଛୁ ଆମେ ସମ୍ବଲପୁର କୀର୍ତ୍ତନ ଧାରା। ତାର୍ପରେ ସେନୁ ମହାପ୍ରଭୁଙ୍କୁ ଆଳତି ଦେଲେ। ଇଟା ଆଳତି ଦେଲା ବେଲେ ଫିର୍ କାଣା କାଣା ହଉଛେ, ଆପଣମାନେ ଦେଖୁଥାଉନ୍ ଇହାଦେ। पैसा ही पैसा होगा। ତ ତାରପରେ ସେ ଉପରକେ ପଲେଇ ଆଇଲୁ, ସବେ ସାଉଣ୍ଡ ସେଟ୍ ଲଗେଇ ବସଲି। ତ ଆଜିର ପ୍ରୋଗ୍ରାମର ଭିଡ଼ିଓ ଆପଣମାନେ ନା ଦେଖିପାରେ, କାଁ କରି ବୋଇଲେ ସାଉଣ୍ଡ ସେଟ୍ ଭଲ୍ ନା ଥାଇ, ତ ହେଟା ନା ଦେଖିପାରେ ଆପଣମାନେ। ପ୍ରୋଗ୍ରାମ ଶେଷ ହେଇଠି ହେଲା, ତ ଏଇଟା ସବେ ପାଲ୍ଟି ପୁଲ୍ଟା ସାରିଲିନ। ଆଉ ଏଇଟା ଆମର ଶିବୁ, ଏଟା ସୁଜିତ କାକା, ତାକର୍ ନୂଆ ଧୁତି ଚମତି ଚମତି ପୁରା ତାର୍ ମାନେ ନୂଆ କରି ଫେର୍ ଲାଗୁଛି। ତ ତାର ସାରିଲିନ, ଆର୍ ସବୁ ଇଆଡ଼େ ପାଲ୍ଟି ପୁଲ୍ଟା ସାରିଲିନ ଦେଖୁନ୍। ପାଲ୍ଟି ସାରିଲିନ, ପାଲ୍ଟି ସାରିଲିନ ଏଇଟା ସବେ। ଆଉ ମୁଇଁ ଫିର୍ ପାଲ୍ଟିମି, ପାଲ୍ଟି ସାରିଲେ ଫିର୍ କାଣା କାଣା ଦେବେ, ତ ଫିର୍ ଦେଖାମି ଆପଣମାନଙ୍କୁ। ଇହାଦେ ଷ୍ଟପ୍ କର୍ମା। ତ ସାଙ୍ଗମାନେ, କୀର୍ତ୍ତନ କରୁନ୍ ସାର୍ ତ ଭୋକ୍ କରିଥିଲାନ, ତ ଆମେ ଆଗ ଖାଇକରି ଉଠି ଯାଇଥିଲୁନ। ଏଇଟା ସୁଜିତ କାକା, ମାର୍ରି ଆର୍ ନିବେଦିତା ଖାଉଥିଲେ ତିନିଟା ବସିକରି। ଆମେ ଖାଇସାରିଥିଲୁନ ଆଗରୁ। ଆଉ ଖାଇସାରିଲେ ଏଇଟା ବାହାରମା, ଯିମା ଘରକେ ଆଉ କାଁ। ଖାଇସାରିଲୁ ତ, ଖାଇସାରିଲୁନ ସବେ। ଆଉ ଏଇଟା ଦେଖ, ଖାଇକରି ରେଡ଼ି ଯିବାର୍ ଲାଗି ଘରକେ। ଝୁମରା ଲାଗଲାନ ସମସ୍ତଙ୍କୁ। ଏଇଟା ସବେ ଖାଇସାରିଲିନ। ଆଉ ଇହାଦେ ଘରକେ ବାହାରମା, ଘରକେ ପହଞ୍ଚିଲେ ଫିର୍ କାଣା କାଣା ହଉଛେ ଦେଖଉଛେଁ। ଘରକେ ପହଞ୍ଚିଲେ ତ ଶୁଇମା ଗଲେ ଆର୍ କଥା କିଛି। ତ ଇହାଦେ ଲାଗି ଟିକେ ଷ୍ଟପ୍ କର୍ମା। ଆମର ପାଁରି ଶୁଇ ପଡ଼ଲାନ। ତ ଶିବୁ, ଘରକେ ଗଲେ କାଁ କର୍ମା ରେ? ଘରକେ ଗଲେ ଆଉ ଗେମ୍ ମାନେ ଖେଲ୍ମା, ତାପରେ ପଟି ପାରିମା, ଶୁଇମା, ଶୁଇମା 8 ବଜେ, 8 ବଜେ ବ୍ରସ୍ କର୍ମା, ବନକେ ଯିମା, ବନ ଆଏମା, ବ୍ରସ୍ କରି, ତାପରେ ଖାଏମା, ଫେର୍ ମୋବାଇଲ୍ ଦେଖମା ପୁରା 4 ବଜେ, 4 ବଜେ ନା, ତାପରେ କଥାବାର୍ତ୍ତା। ଆରି କାଁ କରବା? ମୁଇଁ ହେନେ ଗଲେ ଶୁଇମି, ସକାଲର କଥା ସକାଲେ ଦେଖାଯିବା। ଇଟା ଗୁଟେ ଅଛେ, ଶୁଇଛେ ଏତ୍କି ବେଲୁ। ଉରି ବାବା। ଏ ଦୁଇଟା କ୍ଲାସମେଟ୍, ଏ ଦୁଇଟା ଶିବୁ ଆର୍ ନିବେଦିତା। ଇଟା ସବୁ ଆଗରେ ବସିଥାନ୍, ଇଟା ଆମେ ସବୁ, ଆମେ ତିନି ଚାରି ପଛେ ବସିକି ଇଟା ମଜା କରୁଥାଉଁ, ଦେଖୁଥାଉଁ। ଏ ଭିଡିଓ ଅପଲୋଡ କର, ଭିଡିଓ ଅପଲୋଡ କରମି। एकदम इन्होंने वक्त बदल दिया, जज्बात बदल दिए, जिंदगी बदल दी। 119 पे इतनी अच्छी पार्टनरशिप चल रही थी। ओ भाई, मारो, मुझे मारो। ମର୍ଣ୍ଣିଂ। ସାଙ୍ଗମାନେ, ରାତି କାଣା ଆପଣମାନେ ତ ସବୁ ଦେଖିଲିନ। ଆଉ ରାତି 3 ବଜେ ପହଞ୍ଚିଲୁ ଆମେ ଘରକେ। ସବୁ ପେମେଣ୍ଟ ଦେଲା ବେଲେ ଆଉ ଟିକେ ଲେଟ୍ ହେଇଗଲା ଆମକୁ। ବେଲେ ଦିନ ବେଲେ ତ ଶୋଇଲି ମୁଇଁ। ଆଉ ଇଟା ବେଲବୁଡ଼ା ହେଇଗଲାନ 6:30। ଆଉ ଇହାଦେ ଅଚାନକ ପ୍ରୋଗ୍ରାମ ହେଲା ଆମର ବିଲ୍। ଆଉ ଇହାଦେ ଯିମା ଭୋଜି କରି, ଆମର୍ ଇ ପାଖେ କର୍ମୁ ଭୋଜି ସାଙ୍ଗମାନେ। ଆଉ ଇହାଦେ ଅଚାନକ ପ୍ରୋଗ୍ରାମ ହେଲା, ତ ସାଙ୍ଗମାନେ ସିଆଡ଼ୁ ଆନଛନ୍, ଚିକେନ୍ ଆନଛନ୍ ସିଆଡ଼ୁ। ତ ମୁଇଁ ଇଆଡ଼େ କିରାନା ସାମାନ ଧର୍ମୁ। ଆଉ ଫିର୍ ଆଗକେ କାଣା ହଉଛେ ଆମେ ଦେଖୁଥାଉନ୍, ଇହାଦେ ଟିକେ ସ୍କିପ୍ କର୍ମା। ତାରପରେ ଇଟା କିରାନା ସାମାନ ଧରିକରି ମୁଇଁ ପଲେଇ ଗଲି ଗୁଡ଼ି ତଲକେ, ଆଉ କଟରା ବିଲ୍ ଦେଇଛେ ହାତେ, ଦେଖୁନ୍। ଆଉ ଇଟା ସଭେ ସିଆଡ଼ୁ ଆଇଥିଲେ ନ ଚିକେନ୍ ଧରିକରି, ଗୁଟାଟା ଆନିଥିଲେ ବଡ଼ ତ, ବେଲେ ମୁଇଁ ହେଟା କାଟ୍ମି, କାଟ୍ଲାଟା ଫିର୍ ନା ଦେଖାମି ଆପଣମାନଙ୍କୁ, ପଛେ ଦେଖାମି। ତ ଇଟା ଗୁଲା, ତାର୍ ନାଁ ଗୁଲା। ଆଉ ଦେଖୁନ୍ ତାର୍ ବାଲ୍ କେତେ ପାଗଲ ହେଇଯିବ। ଆଉ ଇଟା ପାଏନ୍ ଗରମ କରବାର୍ ଲାଗି କାଠ ଲଗଉଛେ ଇଟା, ଦେଖିପାରୁଥିବ ତାର୍ ମୁହଁ ଟିକେ। ଆଉ ଇଟା ଜିତୁ ଆର୍ ଗୁରୁ ଭାଇ ବଇଛନ୍। ଆଉ କୁକୁଡ଼ାକେ ଉହ୍ଲେଇ ଦେଇଛେ ଇଟା ଜିତୁ, ଭିତରେ ଅଛେ କୁକୁଡ଼ା। ଆଉ ଇଟା ତାପରେ ମୁଇଁ କାଟି ସାଇଲି, ଆଉ ଭିଡିଓ ଟିକେ ବନେଇ ଦେସି ବୋଇଲି। ଆଉ ଜିତୁ ହେଟା ଟିକେ, ସେ ପୁଟା ପୁଟି କାଣା ହେଟା ଫିକୁଥିଲା। ତ ଇଟା ଆମର୍ ଇଟା ଶୁଭମ୍ ଆଉ ଇଟା ମିଲନ୍ ଖଟାର୍ ଲାଗି ଜୁଇ ଲଗଉଥିଲେ। ଆଉ ତାରପରେ ମୁଇଁ ଆର୍ ଗୁରୁ ଭାଇ କଲଜା ପୋଡ଼ାଲୁ। ଆଉ ତାରପରେ ଏଇଠି ଖାଇସୁଁ। ଆଉ ଇଟା ମିଲନ୍ ଆର୍ ଜିତୁ ତାପରେ ଏଇଟା କରୁଛେ ଖଟା, ସେ ପାଲପୁତଲା ଖଟା ସବୁ ପକେଇ ପୁକା କରି ଭିତରେ ପାଏନ୍ ରଖିଦେଇଛେ ଏଇଟା, ଆର୍ ଧୁଇ ତେଲ୍ ଯାଉଛେ ଆର୍ କରେଇ ଦଉଛେ ଏଇଟା ଖଟା ଡାଇରେକ୍ଟ। ଚକୁନା ନି ବୋଲ ତ ଆମେ ହେଥିର୍ ଲାଗି ଏନ୍ତା ଦେଇଛେ ଡାଇରେକ୍ଟ। ଚକୁନା ନେଲେ ବେଲେ ଆମେ ହେନ୍ତା ଡାଇରେକ୍ଟ ଗୁଟା ପାତଲ ପକାସୁଁ। ଆଉ ଦେଖୁନ୍ କୁହଲା ଆଗୁ। ଆଉ ଜିତୁ ଏଇଟା ସେ ବାକି ସବୁ କାମ କରବା ସେ। ଆଉ ତାରପରେ ଏଇଟା ବସିକରି ସିଆଡ଼େ ଭାତ ହେଇଗଲାନ। ଆଉ ଏଇଟା ମିଲନ୍ ଚିକେନ୍ ଚୁକ୍ନା ଟିକେ ଆମର୍ ପିଆଜ୍ କଷୁଛନ୍, ତାରପରେ ଚିକେନ୍ ପଡ଼ିଗଲା। ରାନ୍ଧମି ବୋଲୁଥିଲି ଚିକେନ୍ ଆକ୍ଚୁଆଲି ମୁଇଁ, ଆର୍ ଏମାନେ ରାନ୍ଧିଦେଲେ, ତ କିଛି କଥା ନାଇଁ। ତ ତାପରେ ଏଇଟା ସଭେ ଚିକେନ୍ ଅପେକ୍ଷା କଲୁ, ସିଆଡ଼େ। ତ ଗୁଲା, ଆମ ମାଂସ କେନ୍ତା ଲାଗଲା ଟିକେ କହ, ଇଆଡ଼େ ଟିକେ ଦେଖ। ନିର୍ବସ୍ତ୍ର ହେଇକରି ଅଛେ ମୁଇଁ। ମୁଇଁ ସେଇ ଦୁର୍ଯ୍ୟୋଧନ, ଯେ କି ବସ୍ତ୍ର ହରଣ କରିଥିଲା, ଆଜ୍ ମୁଇଁ ନିର୍ବସ୍ତ୍ର ଅଛେ। ମାଂସ ତ ଏକ ନମ୍ବର ଅଛେ। ଏଇଟା ମିଲନ୍, ଏଇଟା ଟିକେ ମାଂସ ତାପରେ ଟିକେ ରାନ୍ଧିଛନ୍ ବଢ଼ିଆ କରି, ଦେଖି ପାରୁଥିବ। ଟିକେ ଲାଜା ଲାଜା ଟିକେ ଆସନ୍ ତାମାନେ ବି। ଫାଇନାଲି ଆମର୍ ଭାତ ସବୁ ରେଡି। ଆଉ ଦେଖ ଆମର୍ ଜିତୁ ଏଇଟା ତାମାନେ ସବୁ କାମ ସେ ଏକଲା କରବାଟା ସୁନିଶ୍ଚିତ ହେ। ଆଉ ମାଂସ ବି ସହଯୋଗ କଲା, ଆର୍ ଖଟା ତାପରେ ରାନ୍ଧିଛେ, ଭାତ ବି ତାପରେ ରାନ୍ଧିଛେ। ଆଉ ଏଇଟା ମାଂସର ସହଯୋଗ କଲା ବାଲା ମିଲନ୍, ଆଉ ଗୁରୁ ଭାଇ ସିଆଡ଼େ ଅଛେ, ସେଟା ଆକାଶ। ଆଉ ଟୁକେଲ ନାଇଁ ମିଲବାର୍, ଟୁକେଲ ଗୁଟେ ଦେଖି ଦିଅ, ହେତିଲେ ବିଚରା ରାନ୍ଧି ବାଢ଼ି। ଆଉ ଏଇଟା ଭୋଲା, ଆଉ ଏଇଟା ମାରୱାଡ଼ି ଆମର ଏଇଟା ଶୁଭମ ଅଛେ। ତ ଖାଇସାରିଲା ପରେ କାଣା ଜଣ ଦେଖୁଛେ, ହେଲା କି ଷ୍ଟପ୍ କର୍ମା। ସେ ବିଚରାକେ ମାଂସ ନାଦି କରି ଦିଆ ହେଇଗଲା ନ। ପେଲି ଦେଇଛେ ବୋଲ। ନା, ଆଜିର ପ୍ରୋଗ୍ରାମ ସରଲା, ପ୍ରୋଗ୍ରାମ ବେଲେ ଆମର ଭୋଜି କରବା ପ୍ରୋଗ୍ରାମ ସରଲା। ଆଉ ଏଇଟା ଶୁଭମ ଆଉ ମୁଇଁ ପଳେଇ ଆଇଲୁ, ମାନେ ଟିକେ ମଜା ମଜି କରି କରି ସବୁ ଯାଉଥିଲୁ। ତ କେତେ କେତେ ଜଣ ଅମଲିପାଲିକେ ଦେଖି ବି ଯିବେ, ଏହା ଡଣ ହଉଛି। ତ ଆଜିର ବ୍ଲଗ୍ ଏତେ ଥିଲା। ରାଧେ ରାଧେ, ଜୟ କୋଶଲ, ଜୟ କଲା।